ବିଶେଷ ଘୋଷଣା ଆପଣମାନଙ୍କର ଲାଗି ଆଜ୍ଞା। ଗୁଟେ ବିଶେଷ ଘୋଷଣା ଅଛି। କାଣା ଅଛି? ମୁଇଁ ଦେଖୁଛେଁ, ହଁ। ଆପଣମାନେ କାଁ ହେଲେ କୁଣ୍ଠାବୋଧ ହଉଛନ୍। ପଇସା 10 ଟଙ୍କିଆ ହେଲା ଦେଖିନି, 50 ଟଙ୍କିଆ ହେଲା। ଆପଣମାନେ ହେ ନମ୍ବରୀ ଯେ ରଖିଛନ୍, ହେଟା କାଁ କରବାର୍ ଲାଗି? ଶୁଣ, କିଛି ଦିନ ଆଗନୁ କଳା ଧନ ବାହାର କରାବାର ଲାଗି ମୋଦି ସରକାର ଗୁଟେ ଉପାୟ ଚିନ୍ତା କଲେ। କାଣା କଲେ? କାଣା କଲେ? ରାତାରାତ ସବୁ ପଇସା ବନ୍ଦ କରିଦେଲେ। ହଁ। ଆମେ ଯେନ୍ ଅବସ୍ଥା ହେଇଛୁ, ହଁ, 500 ଟଙ୍କା, 1000 ଟଙ୍କା ସବୁ ବନ୍ଦ। ସବୁ ଜାମ ହେଇଗଲା। ହଁ। ଦେଖ, ଖାଲି 10 ଟଙ୍କିଆ ହଉଛେ। ହଉ, ରଖୁନ୍, କାମ ହେଟା କାଲକେ ସେନେ ଜାନବ। ଶୁନ, ହଁ। ସକାଳେ ଗୁଟେ, ଆଜି ମାନେ 6:30ଟା ବଜିକେ ମୋଦି ସରକାର ଗୁଟେ ମେସେଜ ଛାଡ଼ିଛନ୍। ଆପଣମାନେ ଚାଟିଂ କରବାର୍ ଲାଗି ବ୍ୟସ୍ତ ହେ। ହଁ। ଗେମ୍ ଖେଲବାର୍ ଲାଗି ବ୍ୟସ୍ତ ହେ। ହଁ। ମେସେଜ କିଏ ନା ପଢ଼ବା? ନା ପଢ଼ବା, ନା ପଢ଼ବା। 6:30 ବଜେ ମୋଦି ସରକାର ଗୁଟେ ମେସେଜ ଛାଡ଼ିଛନ୍। ହଁ। କାଲକେ ଯଦି 50 ଟଙ୍କା, 100 ଟଙ୍କା ଅଛି, ସବୁ ଜାମ ହେବାର୍ କେ ଗଲା। ହଁ। କାଲକେ? କାଲକେ? ହଁ। ଦେଖୁନ୍, ବୁଝଲେ, ମୁଇଁ କହେନୁ ଯେ। ଶୁନ, ସେତେବେଲେ ଆପଣମାନେ ଉପକୃତ ହେବେ ବୋଲିକିରି ହଁ। ବ୍ୟାଙ୍କକେ ସେ ଜିମା ଦିଆ ହେଇଥିଲା। ଦିଆ ହେଇଥିଲା, ଦିଆ ହେଇଥିଲା। ଆପଣମାନେ ଉପକୃତ ହେଲେ, ବ୍ୟାଙ୍କ ନେ ଯାଇକିରି ଭଞ୍ଜେଇକିରି ଆନଲେ। ହଁ। ଏବେ ସେ ଜିମାଟା ମତେ ଦେଇଛେ ମୋଦି ସରକାର। ଆପଣମାନଙ୍କର ପାଖେ ଯଦି 50 ଟଙ୍କା, 100 ଟଙ୍କା ଅଛି, ଆନନ୍, ତାର ବ୍ୟବସ୍ଥା ମୁଇଁ କରମି।